କୋଶଲି ସମ୍ବଲପୁରୀ ଭାଷାରେ ଗୁଟେ ନାଟ କର୍ମା। ତ ନାଟର ଥିମ୍ ହଉଛେ ଧୁତି କୁର୍ତ୍ତା ମୁରୁଖ ପିନ୍ଧିଛେ, ଆରେ ଗାଁରେ ସାଜସି ନେତା। ଧୁତି କୁର୍ତ୍ତା ମୁରୁଖ ପିନ୍ଧିଛେ, ଗାଁରେ ସାଜସି ନେତା, ଆର୍ ଶିକ୍ଷିତ ବେକାରୀ ତାସ ଖେଲୁଛେ, ଆର୍ ଭକୁଆ ଇନ ଜନତା, ଆର୍ ଭକୁଆ ଇନ ଜନତା। ଆମେ କହୁଛୁ ବାବୁରେ, ଆମେ ପରେ ସ୍ୱାଧୀନ, ଆରେ ଆମେ କହୁଛୁ ଆମେ ପରେ ସ୍ୱାଧୀନ। ଆରେ ଯେତ୍କି ଦିନ ତକ୍ ମୁରୁଖ ନେତା, ସେତ୍କି ଦିନ ତକ୍ ଆମେ ପରାଧୀନ, ଆରେ ସେତ୍କି ଦିନ ତକ୍ ପରାଧୀନ। ତ ଆସୁନ୍, ହେନ୍ତା ଆପଣମାନଙ୍କୁ ଗୁଟେ ଜୋଶ ଦେଇନେବା, ଗୁଟେ ଜବରଦସ୍ତ ନାଟକ, ଯାର ନାଁ ହେଲା ନୂଆ ଯୁଗର ଆମେ ନୂଆ ସ୍ୱାଧୀନ। ତ ଆସୁନ୍, ଆମର କଳାକାରମାନଙ୍କୁ ଗୁଟେ ଜୋରଦାର। ଭଲ ଅଛ କେ? ଭଲ ଅଛେ ଆଜ୍ଞା। ଛୁଆ ପିଲା ଭଲ ଅଛନ୍? ହଁ, ଭଲ ଅଛନ୍। ଆମର ସରପଞ୍ଚ ଆଜ୍ଞାକେ ଆମେ ପ୍ରଣାମ କରମା। ଆଜି ଆମର ଭାରତ ସ୍ୱାଧୀନ ହେଇଥିଲା ଅଗଷ୍ଟ 15 ଦିନେ। ତ ଆଜି ଆଜାଦି ଅମୃତ ମହୋତ୍ସବ ଦିନେ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆମର ସରପଞ୍ଚ ଆମର ଲାଗି ଭଗବାନ ଆନ୍, ଆମର ଲାଗି କେତେ କାଣା କରଛନ୍, ଭତ୍ତା ପଇସା, ଇନ୍ଦିରା ଆବାସ, ତାପରେ ବିପିଏଲ କାର୍ଡ, ବହୁତ କିଛି କରଛନ୍। ତ ଆମର ସରପଞ୍ଚ ଆଜ୍ଞାକେ ମୁଇଁ ଧନ୍ୟବାଦ ଜଣାବା ଲାଗି ଚାହୁଁଛେଁ। ଚାହେମା ଆମର ମୁଖ୍ୟ ଅତିଥି ଅନୁସାରେ। ତ ଚାଲୁନ୍, ଆମେ ପତାକା ଉତ୍ତୋଳନ ଲାଗି ସ୍ୱାଗତ ଜଣାମା ଆମର ସରପଞ୍ଚ ଆଜ୍ଞାକୁ। ଆସୁନ୍ ଆଜ୍ଞା, ପତାକା ଉତ୍ତୋଳନ କରମା। हिंदुस्तां हमारा, हमारा सारे जहां से अच्छा। वंदे मातरम। ଜୟ ଯବାନ, ଜୟ କିଷାନ। ମାନେ କେନ୍ତା ଅଛ? ଭଲ ଅଛନ୍ ତ? ଠିକ୍ ଅଛନ୍ ତ? ଆମର୍ ସରପଞ୍ଚ ଆମର୍ ଲାଗି ଭଗବାନ ଏ। କାଣା ଏ? ଆମର୍ ସରପଞ୍ଚ ଆମର୍ ଲାଗି ଭଗବାନ ଏ। ଆର୍ ଆସୁନ୍ ସମସ୍ତେ ଏକ ହେମା, ଆର୍ ଆମର୍ ସମସ୍ତକେ ଭୋଟ ଦେମା, ଆମର୍ ସରପଞ୍ଚକେ ଭୋଟ ଦେମା, ଜାନଲେ ତ? କଥାରେ ନାଇଁ ଅଛେ କେଁ? ଇ କଥା ଶୁନି ଶୁନି ମୁଇଁ ବୁଢ଼ୀ ହେଇଗଲି ନ, ମୋର୍ ପାର୍ ପାଚି ଗଲା ନ। ହଏ ହୋ ନନୀ, ମୋର୍ ଭୁଲ୍ ଗୋ ଆଜ୍ଞା, ମୋର୍ ଭୁଲ୍। ମୁଇଁ ସବୁ ଭତ୍ତା ପଇସା ତମକୁ ଦେଇଦେମି। ଟିକେ ମତେ ସମୟ ଦିଅ। ମୋର୍ ଭୁଲ୍ ଗୋ ଆଜ୍ଞା, ମୋର୍ ଭୁଲ୍। ହଉ ଦେଖ, ତମର ମାନଙ୍କର ଇଚ୍ଛା। ଯଦି ତମକୁ ମନ୍ ଲାଗବା ବେଲେ ଭୋଟ ଖଣେ ଖଣେ ଦେବ। ଏତେ ଏତେ ପଇସା ସାଥି, ତମର ଇଚ୍ଛା ଲାଗଲେ ଭୋଟ, ନାହେଲେ ଦେଖମା। ଆରେ, 5000 ଧରବ ନା ଗୋ। ଯା, ଯା, ତୋର 5000 ଆମର ଗାଁରେ କାମ ନି। ମଦ ପାନ ପିଇବୁ, ବିଡ଼ି ସିଗାରେଟ ପିଇବୁ, ଦେବୁ ଗୋ। ତୁଇ ଚୁପ୍ କରି, 5000 ଟଙ୍କା ଦେଇକରି ତୁଇ ଆମର ମୁହଁକେ କିଣି ନାଇଁ ପାରୁ, ବୁଝଲୁ? କାହିଁ ଏନ୍ତା ହଉଛୁ ବୋ ତୁଇ ବୋ, ତତେ ବି କିରା ଯାଉଛି କେଁ? ଚାଲ ହୋ ମାଖନୋ, ଇନୁ ପଲାମା, ଭୋଟ ଦେଲେ ଦେବେ, ନାହେଲେ ନାଇଁ। ଚାଲ, ଚାଲ। ଯିମା, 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 ପଇସା ନାଇଁ କାଣା ହତାଶ କରବା। ଯିମା, ଯିମା, ପଲାମା ଇନୁ, ମାନେ। ଚାଲ, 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 ପିଟି କରି ଖେଦମୁ ତମମାନଙ୍କୁ। 2 ଟଙ୍କା ଚାଉଳ ଭାତ ଖାଉଛ ତୁମେମାନେ, କାଣା ଭୋଟ ଦେବ, ଭାତ ପଲାମା। କାଣା ହେଲା ଲୋ? କେନ୍ତା କେନ୍ତା ଲାଗୁଛି କହ ତ? ତୋତେ ମନେ ନି ନା, ଆଜି ଦିନ ସେ ରିମାକେ ହେ କୁକୁର ମାନେ ମାରିଥିଲେ। ସତ୍ କହିଲୁ ଲୋ, ସେ କୁକୁର ମାନେ ଆମର ରିମାକେ ଦେଖ ତ ମାରିଦେଲେ ଯେ। ସେଟା ସେ ସବୁ ସରପଞ୍ଚର କାମ, ସେ କୁକୁର ଏକା ସବୁ କରିଛେ। ତୋର ମା ବାପ ଉପରେ ଭୋଟ ଦଉଛନ୍, ଏଥର ଫେର୍ ଉଠି ତୋତେ? ସମସ୍ତେ ମନା କରିଛେ, କେହି ନାଇଁ ଯାନ୍ ଭୋଟ। ବିଲକୁଲ ନି ଦଉ ଏଥର ଭୋଟ ଆମେ ତାକେ। ସେ କୁକୁର ଲାଗି ସବୁ ହେଇଛେ, ମାନେ କେହି ନାଇଁ ଯାନ୍। ଏଥର ହାରବାଟା ସୁନିଶ୍ଚିତ ତାର। ବିଲକୁଲ ନି ଦଉ ଆମେ। ଭୋଟ ଦଉଛ କେ? ହେ ମୁରୁଖ ନେତାକେ ତୁମେ ମାନେ ବି ଭୋଟ ଦଉଛ? ଜାନିଛ କି ନି? ମୋର୍ ଝି ଯେନ୍ତା ମରିଥିଲା, ତୁଇ ବି ମରବୁ, ଆର୍ ତୁଇ ବି ମରବୁ। ଇ ଗାଁ ଯେତେ ଟୁକେଲ ଅଛନ୍, ସବ୍ ମରବେ, ବୁଝଲ କି ନାଇଁ? ଜନତା, ବୁଝଲ କି ନି? ସତ୍ କହୁଛୁ ମାଉସୀ, ହେ ଥିଲା ତ ପୁରା ପରାଧୀନ ହେ। ଆର୍ କେନ୍ତା ସେ ତାକେ ଭୋଟ ବୋଲଛ? କାହେ ଏନ୍ତା ହଉଛୁ ରେ ତୁଇ ପାଗଲି ରେ? ଆରେ ଶାନ୍ତି ବନ୍ଦ ଘରେ। କାହେ ଏନ୍ତା ହଉଛୁ ତୁଇ? ଜୁହାର ଗୋ, ନନୀ ମାନେ ଜୁହାର। ଭୋଟ ଖଣେ ଖଣେ ଦେବ କା? ଆରେ ଚୁପ୍ କର ରେ ମାଗନୁ, ଆମେ ମୁରୁଖ ସରପଞ୍ଚକେ ଭୋଟ ନି ଦଉ, ଶିକ୍ଷିତ ଜଣକେ ବନାମୁ ଇଥର ଆମେ। ଆରେ ନାନୀ, ମୁଇଁ ବି ଜାନିଛେଁ ତମେ ବଜାବ କି ନି, କିନ୍ତୁ କାଁ କରି ପାରମା? ତମେ ତ ସବୁ ରିମାକେ କୁନ୍ଦଲାନ ଆର୍ ମାରି ଖାଇଲ ଗୋ। ଚୁପ୍ କର ରେ ମାଗନୁ। ଏ ପଶୁ! ଏ ତୋର ମୁହଁ କହୁଛେ ବେ! ଏ ତୋର ମୁହଁ କହୁଛେ! ଠିକ୍ ହେ, ତୁଇ ମାରିଥିଲୁ, ବୁଝଲୁ? ଯା, ପଲା ରେ ମାଗନୁ। ରାତି, ରାବଣର କାଲ ରାତ୍ରି ଆଇକରି ଆଇଛା ମୁଇଁ, ବୁଝଲୁ? ତୋର ରକତ ବି ଯିବି। ଯା ରେ ପଲା ମାଖନୁ, ମରି ଯା ତୁଇ, ଆମେ ଭାବି ଯିମୁ। ଏନ୍ତା କେତେ ମାଖନୁ ମଲେ ବି ଆମର ଗାଁ ପରାଧୀନ କେ ପରାଧୀନ, ସେ କୁକୁର ଥିଲା ତ କେବେ ବି କିଛି ନାଇଁ ହୁଏ। ପାରୁଛୁ ବେଲେ ଶିକ୍ଷିତ ନେତାକେ ଖୋଜ। କାହାକେ କରମା କହ ତ? ଇନ ଆର୍ କିଏ ଶିକ୍ଷିତ ଅଛେ? ସମୟ କେ ଦେଖ କାଣା ହଉଛେ, କିଏ ହଉଛେ। ଚାଲ୍ ଯିମା। ଖବର ଟିକେ ଜନାବ ବେଲେ ସିନା। ଏ, ସବୁ ଅପ୍ ଅପ୍ ଡାଉନ୍ ଡାଉନ୍ ଚାଲିଛେ ଗୁରୁଜୀ, କାଣା କହେମି ଆପଣକେ? ସିଧା ସିଧା କହ ନା, ଏନ୍ତା କହିଲେ ମୁଇଁ କେନ୍ତା ବୁଝମି? ଇବା କାଣା କହେମି ଗୁରୁଜୀ ଆର୍ ଆପଣକେ? ସେ ଶରତ ବୋଲେ ଆଇଛେ ପରେ, ସବୁ ଆଡ଼େ ଉଠୁଛେ ପଡୁଛେ ତାର ଗାଁ ଶରତର ନାଁରେ। କେ ହୋ ସେ ଶରତ? କେନ୍ ବାବୁ? କେନ୍ ହେଇଛେ ସେ ଶରତ? ଏ, ସେ ସବାରୁର ପୁଅ ଆଜ୍ଞା, ଭୁବନେଶ୍ୱରରେ ଚାକିରି କରୁଥିଲା, ଶିକ୍ଷିତ ସରପଞ୍ଚ ପ୍ରାର୍ଥୀ ହେମି ବୋଲି ରହିଛେ। ଓହୋ, ହେ ଶରତ କା, ହେତାର ପୁଆ ତ ମୋଟେ ହରିଆ ଥିଲା ହୋ, ହେତାର ଏତେ ସାହସ, ପାଠ ସାଠ ପଢିଥିଲା ବୋଲି ବେଶୀ ରୁବାବ କାଢୁଛେ ତ? ଏ, ତାର ପୁଆ ହଲିଆ ଥିଲା ଯେ ସେ ବି ହଲିଆ ଥିବା ନା ମୋର୍ ପାଖେ, ସେ ଏମଏ ପଢିଛେ ବୋ। ଯେ ଫେର୍ ବି ତ ସବୁ ଶିଖବାର୍ କଥା। ହଉ ଦେଖମା, ସେ ସୀମା ମଡେଲକେ ସେଟାକେ ବି ସୋର ପକାମା। ଏ, ସବୁ ତ ମାନେ ସୀମା ସରିତା ମୁଦ୍ରା ଆଜ୍ଞା, କାଣା କହେମି ଆପଣକେ? ମାନେ ସବୁ ବଡ଼ ବଡ଼ ଜାଗର ଗୁଟେ ଗୁଟେ ରାଧା ଏ। ହଏ ପରେ ଦେଖିଦେମା, ଆମର ବି ପିଲାଟା କହ, ଦେଖମା କେନ୍ତା ମାନେ ଜିତି ପାରବେ ଯେ। ବଡ଼ ଯୁଗର ରାଧା ଦେଲି ଯେ, ମାନେ ବଡ଼ ଯୁଗର ରାଧା, କିଏ ମ୍ୟାକ୍ସ ମାକ୍ସ କରୁଛେ, କିଏ ବ୍ୟବସାୟ ଚାକିରି କରୁଛେ, କିଏ କାଣା କରୁଛେ, କିଏ ବଇଛେ, କାଣା କରଲା ହୋ? ଛି, ଛାଡ଼ି ଦେ, ଆମେ ହିଁ ଜିତମା ହୋ, ଆମର ପିଲା ବି ଡାକ, ଆମେ ବି ଜିତମା। ମୁଇଁ ଡାକି ଦଉଛେ, ମୁଇଁ ଡାକି ଦଉଛେ, କେନ୍ତା ହାରମା ଯେ ଆପଣ ଦେଖ, ଆମେ ଜିତମା। ଜୁହାର, ଆଜି ଆମର ସାଙ୍ଗେ ଶିକ୍ଷିତ ସରପଞ୍ଚ ପ୍ରାର୍ଥୀ ଶରତ ବାବୁ ଆସିଛନ୍, ତାଙ୍କରନୁ ଆସୁନ୍ କିଛି ଶୁଣମା। ସବୁକୁ ମୋର୍ ଜୁହାର ମୁଡ଼ିଆ। ଆଜ୍ଞା ମାନେ, ମୁଇଁ ଆପଣମାନଙ୍କର ଶରତ, ଆଏଜ୍ ଆପଣଙ୍କର ଗାଁର ସରପଞ୍ଚ ହିସାବେ ଠିଆ ହୋଇଛେଁ। ମୋର୍ ଆଜ୍ଞା ମାନେ, ଆପଣ ଯଦି ମୋର୍ ଉପରେ ସ୍ନେହ ମମତା ଯେନ୍ ଆଗକେ ବି ହେନ୍ତା ଦେଖାବେ, ତାହେଲେ ମୁଇଁ ନିଶ୍ଚୟ ଭାବରେ ଆପଣମାନଙ୍କର ଗାଁର ସରପଞ୍ଚ ହେଇପାରମି। ଦେଖୁନ୍ ଆଜ୍ଞା ମାନେ, ମୋର୍ ପାଖେ ତ ଏବେ କିଛି ପଇସା ପତର ନାଇଁ ନା, ଯେଥିର୍ ଲାଗି କି ମୁଇଁ ଆପଣମାନକେ ପଇସା ଦେଇପାରମି କି ଭୁଜି ଦେଇପାରମି, କିନ୍ତୁ ମୋର୍ ପାଖେ ଗୁଟେ ଜୋଶ ଅଛେ, ଯେନ୍ ଜୋଶରେ କି ମୁଇଁ ମୋର୍ ଇ ମାଟି ମାର୍ ଲାଗି କିଛି କରି ଦେଖାମି। ଆପଣମାନେ ଏକ ହଉନ୍ ଆର୍ ମତେ ଭୋଟ ଦଉନ୍ ଆର୍ ଜୟଯୁକ୍ତ କରୁନ୍। ଧନ୍ୟବାଦ। ଶରତ ବାବୁ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆରେ ତମେ ଚିନ୍ତା ନାଇଁ କର, ମୁଇଁ ଏବେ ଆସିଲି ପରେ, ମୁଇଁ ଆସଲା ପରେ ଇ ଗାଁରେ କିଛି ଦୁର୍ନୀତି ହେବା କି ନାଇଁ, ସବୁ ଠିକ୍ ହେବା। ତମେ ମାନେ ଚିନ୍ତା ସରୋଜ ବାବୁ ଜିନ୍ଦାବାଦ। ଆମର ନେତା, ତମର ନେତା। ସରୋଜ ବାବୁ ଜିନ୍ଦାବାଦ। ଆବୋ ମାଖନୁ, କେଁ ଆସଲୁ ଏଇନିକେ ତୁଇ? ଆରେ ଦେଖବ, ଟାଇମ୍ ବତାବା ତତେ। କେ କାଣା ହେବା ଯେ? ହଏ ହୋ ସରୋଜ ବାବୁ, ମୁଇଁ ତୋର କାକି ହେମି ବୋ, କାଇଁ ଏନ୍ତା ହଉଛୁ? ତୁଇ ବିଦେଶ ବିଦେଶ ନେ କାମ କରୁଛୁ, ପାଠ ସାଠ ପଢ଼ଲା ଲୋକ, କାଇଁ ଏନ୍ତା ହଉଛୁ ବୋ? କେନ୍ କାକି ଗୋ ତୁଇ? କାକି ନେ ସେ କଲଙ୍କି ହୋ, କଲଙ୍କି ତୁଇ। କାକି ନୁହେଁ ସେ ତୁଇ। ଆର୍ ତୁଇ ଯେନ୍ ଇ କଥା ନାଇଁ କହୁଛୁ, ଚାକିରି କରବାର କଥା। 5 ବରଷ ହେଲା ନ ଗୋ, 5 ବରଷ। ଆଜକେ 5 ବରଷ ହେଲା ମୁଇଁ ଚାଲି ଚାଲି ମୋର୍ ଚପଲ ଛିଡ଼ି ଗଲା ପଛେ, ହେଲେ ବି ମୁଇଁ ଚାକିରି ନାଇଁ ପାଇଲି। ଇଟା କାଏଁଥିର୍ ଲାଗି ଜାନିଛୁ? ତୋର୍ ଏନ୍ତା ନେତା ମାନକର୍ ଲାଗି ବୋଲିକରି ଏନ୍ତା ହଉଛେ। ହେଥିର୍ ଲାଗି ମୁଇଁ ଆଜି ଠିଆ ଉଠଛେଁ। ଆରେ ମାଖନ ତୁନ୍, ଶୁନ୍, ଇଆଡ଼େ ଶୁନ୍, ଇଆଡ଼େ ଶୁନ୍। ତୁଇ ଯେନ୍ କାଣା ଯେ ଗାଁ ବାଲାକେ ଚାକିରି କରାମି ବୋଲଛୁ, ଆମର୍ ପିଲାମାନେ ତ ଗାଁରେ ଛୁରୀ ମାରି ଗଲେ ରେଲୱେ ଡିଫାର୍ମ ଏକ୍ଜାମ ଦେଇ ନାଇଁ ପାରବାର୍, ଛୁରୀ ମାରି ପଲଉଛନ୍। ତୁଇ କାଣା ଚାକିରି କରାବୁ ବେ? ଏ ବୋ, ଇଟା ତମେ ସରପଞ୍ଚ ଅଛ ବୋଲିକରି ଆମର୍ ଗାଁର ପିଲାମାନେ ଏନ୍ତା ହଉଛନ୍, ବୁଝିଲ? ତୁଇ ତ ଟେକି ଦେବୁ ବୋ। ଆବ ଦେଖବୁ ବା, ଦେଖବୁ। ମୁଇଁ ସରପଞ୍ଚ ହେଲା ପରେ କେଡ଼େ କେଡ଼େ କଲେକ୍ଟର, ଡକ୍ଟର, ଇଞ୍ଜିନିୟର ବାହାରିବେ ଆମର୍ ଗାଁରୁ, ଦେଖବୁ ତୁଇ। ଶୁନ୍, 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 ଦେଶ୍ କେନ୍ତା ତୁଇ ସୁଧରେ ପାରବୁ କାଏଁ କହ ତ, ମୁଇଁ ଟିକେ ଶୁନସି। ହଏ ଗୋ, ଦେଶ୍ ସାରା ସୁଧରେ ନାଇଁ ପାରଲେ ବି ପହେଲା ତତେ ତ ସୁଧରାମି। ଇଟା ଦେଶ୍ କଥା ଗୋ, କେନ୍ତା କରି ସୁଧରାମି ମୁଇଁ ବି ଦେଖସି, ବହୁତ ସରପଞ୍ଚର କଥା ଏ। ଯେ ଶୁନ୍ ତ, ମୁଇଁ ଜାନଲି ନ ତୁଇ କାଣା କରବୁ ଯେ ପିଲା, ଜାନିଛୁ ତ? ତୁଇ ଇନ ରାବରା ଜାନବୁ, ଆର୍ ରାଧା ମାନକୁ ନଚାବୁ ନାଇଁ ବୋ। ଏ ବୋ, ଜବାନ। ହେଁ? ଆର୍ ରାଧା ମାନକୁ ନଚାବୁ। ଏ, ସରପଞ୍ଚର ପୋଷା କୁକୁର, କାଣା ରାଧା ବୋଲଛୁ, ତୋର ଗାଲ ଲାଲ କରିଦେବି, ହେବେଲେ ଚିହ୍ନ। ଆରେ ପାଗଲି, ରତି ରାଣୀ ବେରି, କାଇଁ ଏନ୍ତା ହଉଛୁ ତୁଇ? ଏ, ଯା, ଯା, ତୋର ତ ବହୁତ ଦେଖିଛେ। ଗୁଟେ କଥାଟେ କହୁଛେ ସମ୍ବଲପୁରୀରେ ଶୁନ୍, ଝାରବାଉରୀ ଚୁର୍ନିକେ, ଝାରବାଉରୀ ଚୁର୍ନିକେ କେତେ ମାରୁଛୁ ଡେନ୍, ତୋର ନୁ ବେଶୀ ବିୟୁଟିଫୁଲ ଆମର ସରପଞ୍ଚ ବାବୁ ଫେନ୍। ଆରେ ଯା। ହେ ବୋ ଦିବା, ବହୁତ ରୁବାବ କି ତୁମେ ଲାଗି ହେଲା, ଏମାନେ ପୁରା ଉଠି ଯାଉଛନ୍। ସାପ୍ ସାଙ୍ଗେ ଖେଲୁଛୁ, ବୁଝଲୁ ତ? ସାପ୍ ସାଙ୍ଗେ। ଏ ଚୁପ୍, ତୁଇ ଯଦି ସାପ୍ ହେଲୁ ବୋଲେ ମୁଇଁ ନେଉଲ ମୂଷା, ଚାବି ଖାଇଦେବି ତୋତେ। ଦେଖବା କେନ୍। ଏ ବାପ୍ ରେ, କେତେ ଚାବି ଖାଇଛୁ ଜାଣିଛୁ ନା? ଘରର ଭାତୁର ପହଲା ଖା, ତାପରେ। ଆରେ ଯା, ଯା, ଟାଇମ୍ ବତାବା ତମକେ କାଣା ହେବା, ଯା, ଯା, ବାହାର। ଚାલો ନା, ଚାલો, ଦେଖି ନେବା ଟିକେ, ଓ ଗାଲ ଲାଲ କରିଦେବା, ଫଟା ଦେବା। ଯା, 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 ଭଲ ହେଇନି। ଆମେ ବି ଦେଖବା। ସରୋଜ, ତମେ ଟିକେ ବଞ୍ଚିକିନା ରହିବ, ଇମାନେ ଦେଖିଲ ତ କେନ୍ତା ଧମକ ଦେଇକିନା ଯାଉଛନ୍। ଆରେ, ଇମାନଙ୍କର ଧମକ ମୁଇଁ ଡରମି କା ହୋ? ତମେ ମାନେ ସବୁ ଅଛ ପରେ, ଇ ମୋର୍ ଗାଁ, ଇ ଏଡ଼େ ମୋର୍ ପରିବାର ଅଛେ, ମତେ କାଣା ହେବା? ଇ ସରପଞ୍ଚକେ ଡରମି ମୁଇଁ? ଚିନ୍ତା ନାଇଁ କର, କିଛି ନାଇଁ ହୁଏ ମତେ। ଠିକ୍ ଅଛି, ତାହେଲେ ନି ଡର ସରୋଜ, ଆମେ ଅଛୁ ଯେ ତୁମର ସାଙ୍ଗେ। ଚାଲ। ଏ ନେତାକେ ଭୋଟ ଦେମା ଯେ, ଡେଲି ତ ଠକଲା ବୋ ଆମକୁ, ଆର୍ ହେତା ଭୋଟ ଦେଇକି କେନ୍ ଲାଭ? ଏ ଗୋ ଭାଇ, ମୁଇଁ ଭାବୁଛେଁ ଏଥର ନୂଆ ସରପଞ୍ଚ ବଦଲାମା। ତୁଇ ଜାନଛୁ କେ, ସହରେ ଆମର ପିଲା ପାଠ ପଢ଼ି କରି ଆଇଛେ, ହେଲେ କାଁ କରବୁ, ବାହାର ପରଗାଁକେ ବୁଲି ଦେଲା ଚାକିରି ଖଣ୍ଡ ଲାଗି, ଯେ ଚାକିରି ତାକେ ନାଇଁ ମିଲବା, ଯେ ଏଥର ସରପଞ୍ଚ ପଦେ ଉଠିଛେ, ଯେ ତାକେ ସରପଞ୍ଚ କରମୁ, ପାଠ ପଢ଼ା ପିଲା, ଯେ ଆମର ଗାଁକେ ଉନ୍ନତି କରବା। ହଁ ବୋଦା, ଏ ପିଲାକେ ନ ଏଥର ସରପଞ୍ଚରେ ଉଠାମା, ବୁଝିଲୁ? ତମେ ମାନେ ଦେଖ, ସେ ଆମର ପିଲାକେ ଜିତାବ, ଗାଁକେ ସେ ଏକା ଉନ୍ନତି କରବା, ପାଠ ପଢ଼ିଛେ। ସବୁଆଡ଼େ ଚର୍ଚ୍ଚା ହଉଛେ, ସବୁ ପରେ ସରୋଜକେ ଭୋଟ ଦଉଛନ୍, କାଁ ବୋଲୁଛ? ସତ୍ କାଏ ରେ ବହେନ? ହଇ ପରେ ଏନ୍ତା ଶୁନବାକେ ପାଇଲି ମୁଇଁ। ହଉ ସେ ଚାଲ, ଆମର ପିଲା ସରୋଜକେ ଭୋଟ ଖଣ୍ଡେ ଦେଇ ଆଏମା, ତାକେ ଜିତାମା। ଚାଲ, ଯିମା, ଭୋଟଟେ ଦେଇକିରି ଆଏମା। ହଏ, ମୁଇଁ ବି ଯାଏସି ସରୋଜ ବାବୁକେ ଭୋଟ। ନାଇଁ ଗଲା, ଇଏ ସବୁ ହତାଶ ହେଇଗଲା, ସବୁ ନିରାଶ ହେଇଗଲା। ଆମେ ଯେତେ ଯାହା କରିଥିଲୁ କିନି, କିଛି ନାଇଁ ହେଇପାରବା ସେଟା। ଦିବା, କାଁ ହେଲା? କାହିଁ ଗଲେ ଆମର ସବୁ ପିଲାମାନେ? ଡାକ ସବୁ। କାଣାକେ ଡାକମି? ସେ ସରପଞ୍ଚ ଜିତିଗଲାନ ବୋଲି ଭାବୁଛେ, ଇ ଜନ୍ତ, ଏବେ ବାଜୁ ଦେଖ, କେତେ ଭଟ୍ଟା କୁଟୁଛେ ପଲେଇ ଆଉଛେ ସେ ସରୋଜ। ହେ ପ୍ରଭୁ, ଇ ଗାଁନେ 10 ଲାଖ ଶାନ୍ତି, ସେ ଖଲିଆ ଛୁରୀନେ ତ 20 ଲାଖ ଶାନ୍ତି, ମୋର୍ ସବୁ ପାଏନ୍‌ରେ ମିଶେଇ ଦେଲ ଗୋ। କାହିଁ ଗଲେ ଆମର ପିଲାମାନେ ହୋ, କାଣା କରୁଛନ୍ ତମେ? ଡାକୁଛେଁ ଆଜ୍ଞା, ଡାକୁଛେଁ, ଆମର ପିଲାମାନକେ ଡାକୁଛେଁ, ଏବେ ପଲେଇ ଆଇବେ। ଡାକ, ଡାକ, ସବକୁ ଡାକ। ମୋର୍ ଜୁହାର, ଆପଣମାନେ ସଭେ କେନ୍ତା ଅଛନ୍? ମୁଇଁ ତ ବଢ଼ିଆ ଅଛେଁ। ଆଜି ଯେନ୍ ଭୋଟ ହେଇଥିଲା, ସେଥିର ଫଳାଫଳ ପଲେଇ ଆସଲାନ। ତ ଜାନମା କିଏ ସେଥିରେ ଜୟଚନ୍ଦ୍ର ସାହୁ 2000 ଭୋଟରେ ଶ୍ରୀମତୀ ଶ୍ରେୟା ଦାସକୁ ପରାଜିତ କରିଛନ୍। ତ ଆଜିକାର ଆମର ନୂଆ ସରପଞ୍ଚକୁ ଆମେ ସ୍ୱାଗତ ଜଣାମା, ଶ୍ରୀଯୁକ୍ତ ଶରତ ଚନ୍ଦ୍ର ସାହୁ। ଚାଲୁନ୍ ତାଙ୍କୁ ଦେଖମା। ଜିନ୍ଦାବାଦ, ଜିନ୍ଦାବାଦ। ଶରତ ବାବୁ ଜିନ୍ଦାବାଦ। ଆମର ନେତା, ତମର ନେତା। ଶରତ ବାବୁ ଜିନ୍ଦାବାଦ। ଏଇଟା କର। କାଁ କରବ? ବାପା।